ତ hello guys, welcome back to my YouTube channel. ଜୟ ମା ମାଣିକେଶ୍ୱରୀ। ଆଜି ମାଙ୍କର ଛତର ଯାତ୍ରା ଆମେ ଦେଖି ଯାଉଛୁଁ ୱିଥ୍ ଫ୍ୟାମିଲି। ସାଙ୍ଗେ ମୋର୍ ବାବୁ ଶିବ ଅଛେ। ଶିବ, ହ୍ୟାଲୋ ଟିକେ କରିଦିଅ, ହ୍ୟାଲୋ ଟିକେ କରିଦିଅ, କରିଦିଅ ନୁ। ଶିବ, ଇଏ ଟିକେ ଦେଖ, କ୍ୟାମେରା ଟିକେ ଦେଖ। ଶିବ, ଟିକେ କରିଦିଅ। ଶିବ ନାଡ଼ା ଗନ୍ଥା ବସି ବ୍ୟସ୍ତ ନା ଶିବ? ପ୍ରିୟଙ୍କା, ୱେଟ୍। ଦେଖ, ବାବୁର ନାଡ଼ା ଦେଖ ତ, ଠିକ୍ ଅଛି କି ନାଇଁ? ହାଁ? ନାଡ଼ା ଗନ୍ଥା ଅଛି। ଦେଖ ଏଟା। ତ ସେଟିଂ କରିଦିଅ ତ। ତ ଗାଇଜ୍, ମୁଇଁ ଯାଇକରି ପୁରା ସେ ମାନେ ଛତର ଯିବାଟା ଦେଖେଇ ଦଉଛେଁ ଗାଇଜ୍। ଆଜି ଇନୁ ଆମକେ ପାଖାପାଖି 7 କିଲୋମିଟର ଚାଲବାକେ ପଡ଼ବା, ନାଇଁ ହୋ? ଆଉ ଆଗକେ ଦେଖି ପାରୁଥିବ, ଆମର ଭାଉଜ ଶ୍ରୀଂ ଯାଉଛନ୍। ଛତର ଯାତ୍ରା ବୋଲେ ଖେଲ୍ ନାଇଁ, ନାଇଁ ହୋ? ଜୋର ଭିଡ଼ ଥିବା ପୁରା। ତ ଗାଇଜ୍, ଭ୍ୟୁଜ୍ କେନ୍ତା ଦିଶୁଛେ, ତାପରେ ଅଡିଓ କ୍ୱାଲିଟି କେନ୍ତା ଲାଗୁଛେ, ଟିକେ କମେଣ୍ଟ କରବ। ଆଉ keep supporting, keep subscribing, keep liking my video. ଚାଲ, ସେନ ଦେଖାମି ଗାଇଜ୍। କେନ୍ତା ଭିଡ଼ ଅଛେ ଗାଇଜ୍, ଦେଖି ପାରୁଥିବ ଭିଡ଼। ଫାଇନାଲି ଛତର ଯାତ୍ରା ସରିଗଲା। ଶିବ, ଏମାନେ କରିଦିଅ। କରିଦିଅ, କରିଦିଅ। ଚଲୋ, ଷ୍ଟପ୍, ଷ୍ଟପ୍। ଇଆଡ଼େ କରିଦିଅ। ଏମର୍ଜେନ୍ସି ଗାଡ଼ି ଆସୁଛି, ଆମ୍ବୁଲାନ୍ସ ନାଇଁ? ଆମ୍ବୁଲାନ୍ସ ଆସୁଛି, ରାସ୍ତା ପ୍ରୋବ୍ଲେମ୍। ବର୍ମା, ଭଲ୍ ତ। ଦେଖଲ କି ନାଇଁ ଗୋ? ଛତର ଦେଖଲ କି ନାଇଁ? ତ ଗାଇଜ୍, ଫାଇନାଲି ଆମେ ଛତର ଦେଖିକରି ଇଟା ଆମର୍ ଘରକେ ଯାଉଛୁଁ, ନାଇଁ ହୋ? ତାପରେ ଆମର୍ ଗାଁକେ ଯିମୁ। ଆଉ ଆଗଆଡ଼େ ମୋର୍ ଭାଉଜ ଆର୍ ଶ୍ରୀନ ଯାଉଛନ୍ ଚାଲି ଚାଲି। ଶ୍ରୀନ, ଶ୍ରୀନ, ହ୍ୟାଲୋ ଶ୍ରୀନ। ଆରୁ ଆମର୍ ଶିବ ଆରୁ ପ୍ରିୟଙ୍କା ଆସୁଛନ୍, ନାଇଁ କେଁ? ତ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର୍ ଘରକେ, ବାନୁପାଟନା ଭଡ଼ାଘର, ନାଇଁ ହୋ? ତ ଆଜି ଆମେ ଯିମୁ ଗାଁକେ, କାଏଁ ଯେ ମା ମାଣିକେଶ୍ୱରୀ ପାଖେ ଆମେ ଗୁଟେ ବୁକା ଦେଇଛୁଁ। ତ ଆଜି ସେନ ପ୍ରସାଦ ଖାଇ ଯିମୁ, ନାଇଁ ହୋ, ଗାଁକେ? ଗାଁକେ। ଶିବ। ହଏ, ହଏ। Let's go. Let's go. Srin. Srin. Light ଲଗା ନା କି? ଲାଇଟ୍ ଏବେ କାହିଁ ଆଇବା? ଏବେ ନାଇଁ ଆସେ, ମନ୍ଦିରକେ ଢୁକଲା ପରେ ଲାଇଟ୍। ତ ଗାଇଜ୍, ଦେଖି ପାରୁଥିବ, ମୋର ବାଇକ୍ କଲେକ୍ସନ୍ ଅଛି, ବାଇକ୍ କଲେକ୍ସନ୍। ମାନସ ଆସବା ନା? This is my riding Bullet and that's my stunt riding bike. Stunt riding bike କେ ପୁରା ମସ୍ତ କରି ପାର୍କ କରିଦେଇଛେଁ। ତ ବୁଲେଟ୍ ବି ନାଇଁ ହୋ। This is one entry and this is the balcony. ମୁଁ ପଛର ଗେଟ୍ଟା ଖୋଲି ଦିଏ। ୱେଲକମ୍। ହଁ, ହଁ, ଚାଲ, ଆସିଗଲା। ୱେଲକମ୍। Okay, okay, okay. ତ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର କ୍ୱାର୍ଟରକେ। ଏବେ ଟିକେ ରେଷ୍ଟ କରମୁ 5-10 ମିନିଟ୍, ତାପରେ ବାହାରିମୁ। ପୁରା ଖରା ମାସର ହେନ୍ତା ଝାଲ ବାହାରି ଗଲା। ଲାଇଟ୍ ବି କାଟି ଦେଇଛନ୍ ତାକର୍ କାଜି। ତ ଭ୍ଲଗ୍‌କେ ଏଇନେ ଏଣ୍ଡ କରୁଛେଁ। Thank you so much for watching my vlog. ଆଉ ଏବେ ଆମେ ବାହାରିମୁ ଆମର୍ ଗାଁକେ। କାଲି ଗାଁନେ ମା'ଙ୍କର ପାଖେ ଗୁଟେ ଆମେ ବୁକାଟେ ଦେଇଥିନୁ, ତ ସେ ପ୍ରସାଦ ଖାଇବାର୍ ଲାଗି ଯିମୁ ଆରୁ। Thank you so much for watching my video. Keep subscribing my channel.